सी एहसास है, तू जो मेरे पास है। ଯେନ୍ତା କି ସ୍କ୍ରିନ୍ରେ ଦେଖୁଛନ୍ ନ୍ୟୁ ନେମ୍ ଆର୍ଟ ଭିଡ଼ିଓ। ସେ ଭିଡ଼ିଓ ଆପଣ ଯଦି ବନାବାର୍ ଲାଗି ଚାହୁଁଛନ୍, ତାହେଲେ ଭିଡ଼ିଓକେ ଲାଷ୍ଟ ଯାକ ଦେଖୁନ୍, କେନ୍ତା କରି ବନାବେ ସେଟା ଆପଣ ଜାଣିଯିବେ। ତ ଯଦି ଆପଣ ଆମର ଚ୍ୟାନେଲ୍କେ ଫାର୍ଷ୍ଟ ଭିଜିଟ୍ କରୁଛନ୍, ତାହେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍ ଦବେଇ ଦେବେ। So let's start the video. ତ ଫାର୍ଷ୍ଟ ଆପଣଙ୍କୁ କାଇନମାଷ୍ଟରକେ ଯିବାର ପଡ଼ବା। କାଇନମାଷ୍ଟରରୁ ପ୍ଲସ୍ ଆଇକନ୍ ଦବେଇ ଦେବେ। ପ୍ଲସ୍ ଆଇକନ୍ରୁ 16:9 ଫ୍ରେମ୍କେ ଚୁଜ୍ କରମା। ଚୁଜ୍ କରି ସାରିଲା ପରେ ଯେନ୍ କ୍ଲିପ୍ ଗୁଡ଼ିକ ରଖିଛୁ, ସେ କ୍ଲିପ୍ ଗୁଡ଼ିକୁ ଏଡ଼୍ କରିଦେମା। ଆଉ ଏଡ଼୍ କରି ସାରିଲା ପରେ ତାକେ କିଛି ଆନିମେଟେଡ଼୍ କର୍ମା। ତ ଯେନ୍ଟା କି ଆମେ ଏବେ ଯେନ୍ ବୟଫ୍ରେଣ୍ଡ ଆଉ ଗର୍ଲଫ୍ରେଣ୍ଡ ଗୁଟେ, ତ ଇଥରଟା ଆମେ ବନାବାର ଅଛି, ଏଡ଼ିଟ୍ କରବାର ଅଛି। ତ ସେଟାକେ ଆମକୁ ପହଲା କରିଦେବାର ଅଛି 10 ସେକେଣ୍ଡ ଯାକ, ମେ ବି 10ରୁ 11 ସେକେଣ୍ଡ ଭିତରେ ତାକେ ରଖିଦେବାର ଅଛି। ଆଉ ଇଟାକେ 10ରୁ 11 ସେକେଣ୍ଡ ରଖଲା ପରେ କ୍ରପ୍ ଅପସନ୍କେ ଯାଇକରି ଟିକେ ଜୁମ୍ ଆଉଟ୍ କରିଦେବାର ଅଛି। କାଏଁ ଯଦି ଜୁମ୍ ଆଉଟ୍ ନାଇଁ କରିଦେବେ, ତାହେଲେ ଜୁମ୍ ଇନ୍ ହେଇଯିବା। ତ କିଛି ପ୍ରକାର ଯେନ୍ଟା କି ପିକ୍ଚର ଆସିଯିବା। ତ ଏଇ ପିକ୍ଚରକେ ଆମକୁ କିଛି ଏଡ଼ିଟ୍ କରବାର ଅଛି। ତ ପିକ୍ଚର ଏଡ଼ିଟ୍ କରି ସାରିଲା ପରେ ଲେୟାରକେ ଯିବେ, ଲେୟାରରୁ ଟେକ୍ସଟ ଅପସନ୍ ଯିବେ। ଟେକ୍ସଟରୁ ଆପଣ ଇନ ଯାହାର ବି ନାଁ ଲେଖିପାରନ୍, ଯାହା କିଛି ବି ନାଁ ଲେଖିପାରନ୍। ତ ନିଜର ନାଁ ଲେଖିକରି ଜାଗାରେ ଏଡ଼୍ କରିଦେବେ। ତ ଯେନ୍ଟା କି ଜାଗାରେ ରଖିଦେବେ, ମେନସନ୍ କରିଦେବେ। ତ ଏଟାକେ ଇନ୍ ଆନିମେସନ୍ ଦେଇଦେବେ, ଯେନ୍ ବି ଆନିମେସନ୍ ଦେଇପାରନ୍ ଆପଣ। ଯେନ୍କି ମୁଇଁ ସ୍କେଲ୍ ଅପ୍ ଦେମା, ସ୍ପିଡ଼କେ ଟିକେ ସ୍ଲୋ କରିଦେମା। ସ୍ଲୋ କରି ସାରିଲା ପରେ ଏଟାକେ ତାର ଲେଆଉଟ୍ ଚେଞ୍ଜ କର୍ମା। ସେନ୍କେ ଯାଇକରି ଇନ ଫେକନ୍ ଡିସପ୍ଲେ, ଯଦି ଆପଣଙ୍କ ପାଖେ ମାନେ ଇଟା ନାଇଁ ଆସବାର୍, ଡିସପ୍ଲେରେ ଫେକନ୍ଟା ନାଇଁ ଆସବାର୍, ତାହେଲେ ଗେଟ୍ ମୋର୍, ଇନକେ ଯାଇକରି ଗେଟ୍ ମୋର୍କୁ ଯାଇକରି ଡିସପ୍ଲେ ଯିବେ, ଡିସପ୍ଲେରୁ ଫେକନ୍ ଡାଉନଲୋଡ଼ କରିଦେବେ। ତ ଟିକେ ଡାଉନଲୋଡ଼ କରିକରି ଓକେ କରିଦେମା। ତ କିଛି ଇ ପ୍ରକାର ତାର୍ ଷ୍ଟାଇଲଟା ତାର୍ ହେଇଯିବା। ଦେନ୍ ଲେଟର୍ ଏଡ଼୍ କରି ସାରିଲା ପରେ ଇତାକୁ ଆମକୁ ଡୁପ୍ଲିକେଟ୍ କରିଦେବାର ଅଛି। ତ ଡୁପ୍ଲିକେଟ୍ କରିଦେଲେ ଡୁପ୍ଲିକେଟ୍କେ ନେଇକରି ଲେଫ୍ଟ ସାଇଡ଼୍, ରାଇଟ୍ ସାଇଡ଼୍, ସରି, ରାଇଟ୍ ସାଇଡ଼୍ ରଖିଦେବାର ଅଛି। ତ ଏଇ ଜାଗାରେ ସେମ୍ ପୋଜିସନ୍ ତାକେ ନେକ୍ସଟ ଆମକୁ ଚୁଜ୍ କରିଦେବାର ଅଛି, ଯେନ୍ଟାକି ନିଜର ନାଁ, ଯେନ୍ ବି ନାଁ ଆପଣଙ୍କୁ ଦେବାର ଅଛି, ତ ସେ ନାଁଟା ଆପଣଙ୍କୁ ଦେଇଦେବାର ଅଛି। ତ କିଛି ଇ ପ୍ରକାର ଯେନ୍ଟାକି ଇଟା ହେଇଯିବା। ତ ଏଟାକେ ଆମକୁ ଟିକେ ସାଇଜ୍ ବଡ଼ କରିଦେବାର ଅଛି। ତ ସ୍କ୍ରିନ୍ ହିସାବେ ଏଟାକେ ରଖିଦେମା, ଯେନ୍ ଟାଇମିଂ ହିସାବେ ରଖିଛୁଁ। ଦେନ୍ ଦୁଇଟାକେ ଏଡ଼୍ କରିଦେମା। ଏଡ଼୍ କରି ସାରିଲା ପରେ ଏଟାକେ ସେମ୍ ଲେଭେଲ୍ କରିଦେମା। ତ ସେମ୍ ଲେଭେଲ୍ କରିଦେଲା ପରେ କିଛି ଆମକୁ ଯେନ୍ଟାକି ଆହୁରି ଗୁଟେ ଲାଇଟିଂ ଅଛେ, ଯେନ୍ ଲାଇଟିଂଟା ଅଛେ, ତ ସେ ଲାଇଟିଂକେ ଏଡ଼୍ କରିଦେବାର ଅଛି। ଲାଇଟିଂ ଏଡ଼୍ କରିଦେଲା ପରେ ଆମକୁ ଯେନ୍ ଡାଉନଲୋଡ଼ କରି ଆମେ ରଖିଛୁଁ, ତ ସେ କ୍ଲିପ୍ ଗୁଡ଼ିକ, ଯାହାକି ବି କ୍ଲିପ୍ ଗୁଡ଼ିକ ମୁଇଁ ୟୁଜ୍ କରମି, ତ ସେଗୁଡ଼ିକ ଆପଣଙ୍କୁ ମୁଇଁ ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଦେଇ ଦେଇଥିମି। ତ ସେଥିରୁ ଆପଣ ଯାଇକରି ଡାଉନଲୋଡ଼ କରିଦେଇପାରିବେ। ତ ଯାହା ବି ଏବେ ଯେନ୍ ଲିଙ୍କ୍ଟା ଦେଇଛୁଁ, ତାକେ ଯିମା merge option, switch split to full screen କରିଦେଲା ପରେ, ଫୁଲ୍ ସ୍କ୍ରିନ୍ କରିଦେମା, ଯେନ୍ଟାକି ଲାଇଟ୍ଟା ଇ ପ୍ରକାର ଆସିଯିବା। ତ ତାର୍ ଲାଇଟ୍ଟା ଆସ୍ବା। ତ ଲାଇଟ୍ ଯେତେ, ଆଚ୍ଛା, ଇ ଲାଇଟ୍କେ ଆମକୁ କାଣା କରବାର ଅଛେ? ବ୍ଲେଣ୍ଡିଂ ଅପସନ୍କେ ଯିବାର ଅଛେ। ବ୍ଲେଣ୍ଡିଂ ଅପସନ୍ରୁ ଟିକେ ସ୍କ୍ରିନ୍ କରିଦେବାର ଅଛି, ସ୍କ୍ରିନ୍ କରିଦେବାର ଅଛି। ତ ସ୍କ୍ରିନ୍ କରିଦେଲେ କିଛି ଯେନ୍ଟାକି ଭିଡ଼ିଓଟା ତାର୍ ଲାଇଟ୍ ଆସିଯିବା, ଯାହା କିଛି କି ଆମକୁ ଯେନ୍ ଇ ଲେଟର୍ ଗୁଡ଼ିକ ମାନେ ସେ ଲାଇଟିଂର ଭିତରେ ଏକା ରଖିଦେବାରେ ପଡ଼ବା। ଲାଇଟିଂର ଭିତରେ ଟିକେ ଟିକେ ମାନେ ଭିତରେ ରଖିଦେମା, ଯେନ୍ଟାକି ଯଦି ଲାଇଟିଂର ବାହାରେ ରଖିଦେମା, ତାହେଲେ ଇମେଜ୍ ୱାର୍ଡ଼ ଗୁଡ଼ିକ ଠିକ୍ ନି ଦିଶେ, ଭଲ୍ ନି ଲାଗେ। ତ ସେଥିର୍ଲାଗି ତାର୍ ଭିଡ଼ିଓ ରଖିଦେମା। ତାପରେ କିଛି ପ୍ରକାର ଯେନ୍ଟାକି ଯିବା। ତାପରେ ନେକ୍ସଟ ଆମକୁ କଲର୍ କରବାର ଅଛି, କଲର୍ ଆଡ଼୍ କରବାର ଅଛି। ତ ଫାର୍ଷ୍ଟ ଅପସନ୍କେ ଯାଇକରି ଲେୟାର୍ ଯିବା, ଲେୟାର୍ରୁ ମିଡ଼ିଆ, ଯେନ୍ ବି କଲର୍ଟା ଗୁଡ଼ିକ ଯାହା ୟୁଜ୍ କରୁଛୁ ଆମେ, ତ ସେଗୁଡ଼ିକୁ ମୁଁ ଏଡ଼୍ କରିଦେଇଥିମି। ତ ଏଇଟା କିଛି ମାନେ ତ ଏଇଟା ଅଛି ଯେନ୍ଟାକି ଇ କଲର୍ ଆମକୁ କାଣା କରବାର ଅଛି, ଟିକେ କାଟି ଦେବାର ଅଛି। ଜଷ୍ଟ ଲେଫ୍ଟ ପ୍ଲେ ହେଡ଼୍ କରିକରି କଲର୍କେ ଏଡ଼୍ କରିଦେବାର ଅଛି। କଲର୍କେ ଏଡ଼୍ କରି ସାରିଲା ପରେ ଏହାକୁ ଆମକୁ ଯାଇକରି ବ୍ୟାକଗ୍ରାଉଣ୍ଡ ତାର୍ କରିଦେବାର ଅଛି, ଯେନ୍ଟାକି ବ୍ଲେଣ୍ଡିଂ ଅପସନ୍ ଯିମା, ବ୍ଲେଣ୍ଡିଂ ଅପସନ୍ରୁ ଏ କରିଦେମା ମଲ୍ଟିପ୍ଲାଏକେ ମଲ୍ଟିପ୍ଲାଏ କରିକରି କରବାର ଅଛି, ଯେନ୍ଟାକି ଆମକୁ ଫାର୍ଷ୍ଟଲି କରିଦେବାର କଥା ଫୁଲ୍ ସ୍କ୍ରିନ୍ କରିଦେମା। ତ ଫୁଲ୍ ସ୍କ୍ରିନ୍ କରିକରି ତ ଭିଡ଼ିଓଟା କିଛି ଇ ପ୍ରକାର ଯେନ୍ତା ହେଇଯିବା କଲର୍ ଭିଜନ୍। ତ ଲାଇଟିଂ ବଗେରା, ତାର କଲର୍ ଫଲର୍ ଯାହା ବି କିଛି କ୍ଲିପ୍ ଗୁଡ଼ିକ ଅଛେ, ତ ତାହେଲେ ମୁଁ ସବୁ ଡିସ୍କ୍ରିପ୍ସନ୍ରେ ଦେଇଥିମି। ତ ଡିସ୍କ୍ରିପ୍ସନ୍ରୁ ଆପଣ ଯାଇକରି ଡାଉନଲୋଡ଼୍ କରିଦେବେ। ତ ଭିଡ଼ିଓ ଥିଲା ଯାହାକି ମାନେ ଜଲ୍ଦି ଜଲ୍ଦି ଏବେ ଟ୍ରେଣ୍ଡିଂ ଚାଲିଛେ, ତ ସେଟାକି ଆପଣ ଯାଇକରି ଜଲ୍ଦି ବନେଇ ଦଉନ୍। ଆଉ ତ ଆମର ଭିଡ଼ିଓଟା କିଛି ଇ ପ୍ରକାର ହେଇଯାଇଛି ଯେନ୍ଟାକି, ତ ଏଥିରେ ଆପଣ ଯେକୌଣସି ବି ରୋମାଣ୍ଟିକ୍ ହଉ କି ସ୍ୟାଡ଼୍ ସଙ୍ଗ୍ ହଉ, ଆଡ଼୍ କରିକରି ଜଲ୍ଦି ଜଲ୍ଦି ଅପଲୋଡ଼ କରିଦେବେ। ଆଉ ଯଦି ଭିଡ଼ିଓ ଭଲ ଲାଗଲା ତାହେଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। Thank you.